Hello friends, welcome to my channel. ମୁଇଁ ସରିତା। ଆଉ କେନ୍ତା ଅଛନ୍ ଆପଣମାନେ? ଭାବୁଛେଁ ସମସ୍ତେ ଭଲ୍ ଥିବେ ବୋଲି। ଆଜି ଯେନ୍ ମୁଇଁ ଭିଡ଼ିଓଟା ବନଉଛେଁ, ଇଟା ଗୁଟେ ସଚେତନତା ଭିଡ଼ିଓ। ମାନେ ଇଟା ମୁଇଁ ବନଉଛେଁ କୁଷ୍ଠ ରୋଗ ଉପରେ, ଯେନ୍ଟା କି ଆମେ ଲେପ୍ରୋସି କହୁଛୁଁ। ଆଉ ଲେପ୍ରୋସି ବିଷୟରେ ସମସ୍ତେ ବହୁତ ସଚେତନ ଅଛନ୍, ହେଲେ ବି କେନ ନାଇଁ କେନ ସଚେତନତା ଟିକେ କମି ଅଛେ, ଯେନ କି ଏବେ ବି କୁଷ୍ଠ ରୋଗର ଯେନ୍ଟା ଅଧିକା ମାନେ ବିକଳାଙ୍ଗ ତକ୍ ଯାଉଛେ କଥା, ଆଉ ସେନ୍ତି ପେସେଣ୍ଟ ବି ସାମ୍ନାକେ ଆସୁଛନ୍। ତ ସେଥିର୍ଲାଗି ମୁଇଁ ଭାବଲି କି ସମସ୍ତେ ଜାଣିଥିଲେ ବି ମୁଇଁ ଗୁଟେ ଆମର୍ ସମ୍ବଲପୁରୀରେ ଗୁଟେ ସଚେତନତା ଭିଡ଼ିଓ ବନେଇସି, ଯେନ କି କେହି ବି ଯଦି ଟିକେ ବି ଦେଖିକିନା କି ମୋରଟା ଶୁଣିକିନା ଟିକେ ବି ସଚେତନ ହେବେ ତ ମତେ ଭଲ୍ ଲାଗ୍ବା। ତ ଇଟା ଯେନ୍ କୁଷ୍ଠ ରୋଗ କହୁଛୁଁ, ଇଟା ବୀଜାଣୁ ଦ୍ୱାରା ହେସି। ଆଉ ଥରେ ଜଣେ ଯଦି ଇନଫେକ୍ସିୟସ୍ ଜଣକର୍ନୁ ଆଉ ଜଣକେ ଯଦି ଡେଇଁଲା, ଇ ବୀଜାଣୁଟା ଯଦି ଡେଇଁଲା ବେଲେ ତାରୁ 5ରୁ 7 ବର୍ଷ ପରେ ଯାଇକରି କୁଷ୍ଠ ରୋଗଟା ହେସି। ମାନେ ଟିକେ ଟାଇମ୍ ନେସି ତାର୍ ଲକ୍ଷଣ ମାନେ ବି ଦେଖାଯିବାର୍ ଲାଗି। ତ ସେଥିର୍ଲାଗି ଆମେ କାଣା କରବା କଥା, ମାନେ କାଣା କାଣା ଲକ୍ଷଣ ଦେଖିଲେ ଆମେ କୁଷ୍ଠ ରୋଗ ବୋଲି ଡାଉଟ୍ କର୍ମା। ବହୁତ ଟ୍ରେନିଂ ମିଟିଂ, ବ୍ୟାନର ପୋଷ୍ଟର ଇଥିର୍ ଲାଗି ବହୁତ ଗଭର୍ନମେଣ୍ଟ ବହୁତ ଖର୍ଚ୍ଚା କରସନ୍, ହେଲେ ବି ଏବେ ବି କୁଷ୍ଠ ରୋଗର ଲକ୍ଷଣ କାଣା, ମାନେ ଷ୍ଟାର୍ଟିଂରୁ ଆମେ ଯଦି ଜଣକୁ ଜାଣିପାରମା ଯେ ଇ ଲକ୍ଷଣ ହେଲେ ଇଟା କୁଷ୍ଠ ରୋଗ ଏ, ଆଉ ଷ୍ଟାର୍ଟିଂରୁ ଯଦି ତାର ଟ୍ରିଟମେଣ୍ଟ କର୍ମା ବେଲେ କୁଷ୍ଠ ରୋଗଟା ପୁରାପୁରି ଭଲ୍ ହେଇଯିବା ପୁରାପୁରି ହିସାବରେ। ତ ସେଥିର୍ଲାଗି ଯଦି ଆମେ ଲକ୍ଷଣ ଜାନ୍ମା ତ ତାର ପ୍ରତିକାର କରିପାରମା ସାଙ୍ଗେ ସାଙ୍ଗେ। ତ କଥାରେ ଅଛେ, "Prevention is better than cure." ତ ଆଗରୁ ସଚେତନ ହେଇକିନା ଯଦି ଆମେ ଏଇ ଜିନିଷଟାକେ ରୋକି ପାରମା, ତ ଆଗକୁ କୁଷ୍ଠ ରୋଗ କାହାକେ ବି ନାଇଁ ହୁଏ। ତ ଠିକ୍ ଅଛେ, ଆମେ ଜାନ୍ମା କି ଲକ୍ଷଣ କାଣା କୁଷ୍ଠ ରୋଗର। ତ ଫାଷ୍ଟରୁ ଯଦି କହେବି, ସମସ୍ତେ ଖାଲି ଗୁଟେ ଜିନିଷ କହେସନ୍, ଛଉ, ମାନେ ଇସତ୍ ଲାଲ ବର୍ଣ୍ଣ କି ପିତଳିଆ, ପିତଳ ରଙ୍ଗର ଛଉ ବୋଲିକିନା। ଠିକ୍ ଅଛେ, ଛଉ ଫାଷ୍ଟ ଲକ୍ଷଣ, ଯେନ୍ଟା କି ଆପଣମାନେ ସମସ୍ତେ ଜାନିଛନ୍, ଛଉ। ଛଉ ସେ ଜାଗାରେ ଯଦି ହେଇଛେ, ସେଟା ସେ ଚର୍ମଟା ଟିକେ ଜଷ୍ଟ ମୋଟାଳିଆ ଥିବା ସେ ଜାଗାଟା, ସେନ ଝାଲ୍ ନାଇଁ ବାହାରେ, ତାପରେ କାଣା କି ସେନ କୁଣ୍ଡେଇ ବି ନାଇଁ ହୁଏ। ତ ଆପଣ ଜାଣବେ ସେଇଟା ତମ୍ବାଳିଆ ଛଉ ହେଇଥାଉ କି ଧଳା ଟିକେ ସେ ଟାଇପ୍ର ଛଉ ହେଇଥିବା, ସେଇଟା ଫାଷ୍ଟ ଲକ୍ଷଣ, ସମସ୍ତେ ଜାନିଛନ୍ ଏଇଟା। ତାପରେ ପରେ ଆମେ ଯଦି ମୁଣ୍ଡରୁ ଗୋଡ଼ ତକ୍ ଯଦି ଦେଖମା, ମୁଇଁ ଉପରୁ ତଳକେ କହି ଆସୁଛେଁ ଆପଣମାନେ ବୁଝବାର୍ ଲାଗି। ଦେଖୁନ୍, ଆମେ ଯଦି ମଥାରେ ତେଲିଆ ହେଇଥିଲେ ଆମେ ରୁମାଲରେ ଯଦି ପୁଛି ଦଉଛୁ, ସେ ତେଲିଆଟା ପଲେଇସି। କିନ୍ତୁ ଯାହାର ଯଦି ଲକ୍ଷଣ ଅଛେ କୁଷ୍ଠ ରୋଗର, କି କୁଷ୍ଠ ରୋଗ ଯାହାକେ ହଉଛେ, ତ ସେନ କାଣା ହେସି କି ଇ ମଥାରେ ପୁଛଲା ପରେ ବି ମଥାଟା ପୁରା ତେଲିଆ ଚିକ୍କଣ ଦେଖାଯାଏସି। ମଥା ହଉ କି ଯେନ୍ ଜାଗା ବି ହଉ, ଏକଦମ୍ ତେଲିଆ ଚିକ୍କଣ ଦେଖାଯାଏସି। ଇଟା ହେଲା ମଥା। ତାର୍ ତଳକେ ଯଦି ଆସ୍ମା, ଆଇବ୍ରୋଟା, ଯାହାର କୁଷ୍ଠ ରୋଗ ହେଇଛେ, ତାର ଆଇବ୍ରୋ ଧୀରେ ଧୀରେ ଝଡ଼ି ଯାଏସି। ମାନେ ଇ ଆଇବ୍ରୋଟା ବହୁତ ବାଲ୍ ନାଇଁ ଥାଏ, ବହୁତ କମ୍ ଥିସି, ହେଲା। ତାର୍ ତଳକେ ଯଦି ଆଉ ଟିକେ ତଳକେ ଆସ୍ମା, ଆଖି ଯଦି ଆମେ ଦେଖମା ବେଲେ ଆଖିଟା ପୁରା ସମ୍ପୂର୍ଣ୍ଣ ଭାବରେ, ଆମେ ଶୁଇଲେ କାଣା ପୁରା ଏନ୍ତା ବନ୍ଦ ରହୁଛେ, କିନ୍ତୁ ତାଙ୍କର ଆଖି ପୁରା ବନ୍ଦ ନାଇଁ ରହେ, ହାଲକା ଖୁଲା ରହେସି, ବୁଝିଲେ କି ନାଇଁ? ତ ସେଇଟା ଗୋଟେ ବି ଲକ୍ଷଣ କୁଷ୍ଠ ରୋଗର। ତାନୁ ଯଦି ତଳକେ ଆମେ ଆସ୍ମା, କାନ୍ଟା ଅଛେ, କାନ୍ରେ ହଉ କି ଅଲଗା ଯେକୌଣସି ଜାଗାରେ ବି ଗୁଟେ ଆବୁ ଟାଇପ୍ର, ଗୋଲି ଗୋଲି ଟାଇପ୍ର ଗୁଟେ ହେସି। ତ ସେନ୍ତି ବି ଯାହାର ଅଛେ, ତ ସେଇଟା ବି ଗୁଟେ ଲକ୍ଷଣ ଏ କୁଷ୍ଠ ରୋଗର। ନର୍ମାଲି କାନ୍ ପାଖରେ ରହେସି, ମାନେ ଗୁଳା ଗୁଳା ଟାଇପ୍ର ଗୁଟେ ସେଟା। ତାନୁ ଯଦି ତଳକେ ଆସ୍ମା, ଆହୁରି ହାତ୍କେ ଯଦି ଆସ୍ମା, ଆମେ ଥଣ୍ଡା ଗରମ କିଛି ଜାଣି ନାଇଁ ପାରୁଁ, ହାତ୍ ଗୋଡ଼ ଝିମ୍ ଝିମ୍ ହେବା। ଯେନ୍ତିକି ଆମେ ସାର୍ଟର ବଟମ୍ ଲଗଉଛୁଁ, ତ ଯାହାର କୁଷ୍ଠ ରୋଗ ଅଛେ, ସେ ହାତରେ ମାନେ ବଟମ୍ଟା ଠିକ୍ ସେ ଲଗେଇ ନାଇଁ ପାରନ୍, ଥଣ୍ଡା ଗରମ ଜାନି ନାଇଁ ପାରନ୍, ଯେନ୍ତା କି ଗରମ ଡେକ୍ଚିକେ କଡ଼େଇକେ ଚୁଲିରୁ ବାହାର କରିକିନା ରଖିଦେଇ ପାରବେ। ମାନେ ତାଙ୍କର ହାତରେ ସ୍ପର୍ଶ ଶକ୍ତିଟା ଯେନ୍ଟା ପୁରା କମିଯିବା, ମାନେ ଥଣ୍ଡା ଗରମ ସେ ଜାନି ନାଇଁ ପାରନ୍, ସେଇଟା ଗୁଟେ। ତାପରେ ଯେନ୍ଟା କି ବଟମ୍ ଦେଇ ନାଇଁ ପାରନ୍ ବେଲେ ତାଙ୍କର ଇନର୍ ଶକ୍ତିଟା ପୁରା କମି ଯାଇଥିସି, ମାନେ କାଲୁଆ ମାରି ଯାଇଥିସି ଯେନ୍ଟା କି, ଆଉ ଝିମ୍ ଝିମ୍ କରବା ହାତ ଗୋଡ଼ଟା ସେଇଟା। ଆଉ ତଳକେ ଯାଇକିନା ଆଉ ଟିକେ ଯଦି ତଳକେ ଯିମା ଆମେ ବେଲେ ଗୋଡ଼ରେ ଚପଲଟା ସେ ପିନ୍ଧି ନାଇଁ ପାରନ୍, ମାନେ ଚପଲ ଯଦି ପିନ୍ଧିଛନ୍ ବାର ବାର ଖସି ଖସି ପଡ଼ୁଥିବା, ମାନେ ଗୋଡ଼ରେ ଷ୍ଟ୍ରଙ୍ଗଲି ଧରି ନାଇଁ ପାରନ୍। ଆଉ ଯଦି ଘା ଯଦି ହଉଛେ ହାତରେ କି ଗୋଡ଼ରେ, ସେଟା ବହୁତ ଦିନ ଯାଏଁ ରହେବା, ଆଉ ସେ ଘାଟା ନାଇଁ ଛାଡ଼େ। ଏଟା ବହୁତ ପଛର ଷ୍ଟେଜ୍କେ ଯାଇକିନା ଘାଟା ନାଇଁ ଛାଡ଼େ, ଆଉ ସେ ଘା ପେନ୍ ବି ନାଇଁ ହୁଏ। ଜଣକେ ଯଦି କିଛି ପେନ୍ ହଉଛେ ବେଲେ ସିନା ସେ ହସ୍ପିଟାଲକେ ଯିବେ କି କାଣା ଲାଗି, କାଣା ହୋଇଛେ କହିକିନା। ତ ସେ ଘା ହେଲେ କାଣା ସେଟା ପେନ୍ ନାଇଁ ହୁଏ। ତ ଏତ୍କି ସବୁ ଥିଲା କୁଷ୍ଠ ରୋଗର ଲକ୍ଷଣ। ଆଉ ଗଭର୍ନମେଣ୍ଟ ତରଫରୁ ଯେନ୍ ଇତାର ପ୍ରତିକାରରେ ମେଡ଼ିସିନଟା ମିଳୁଛେ ପୁରା ଫ୍ରି, MDT, ହେଲା। କୁଷ୍ଠ ଯଦି ଦେଖମା, ଆମେ ଦୁଇ ପ୍ରକାର ଯେନ୍ଟା ରଖୁଛୁଁ, MB ଆଉ PB ବୋଲିକିନା, ହେଲା। ବହୁ ବୀଜାଣୁ ଆଉ ସ୍ୱଳ୍ପ ବୀଜାଣୁ। ଯେନ୍ଟା ଗୁଟେ ଦୁଇଟା ଛଉ ହେଇଛେ, କାଣା ହେଇଛେ, ସେଇଟା କମ୍ ମେଡ଼ିସିନରେ ଛାଡ଼ିଯିବା। ଆଉ ଯେ ମାନେ କମ୍ ଟାଇମ୍ ମେଡ଼ିସିନ୍ ଖାଇବାକେ ପଡ଼ବା। ଆଉ ଯେନ୍ଟା ବହୁ ବୀଜାଣୁ, ଯେନ୍ଟା MB ଅଛେ, MB leprosy, ତ ସେଇଟା ଟିକେ ଅଧିକା ଦିନ ମେଡ଼ିସିନ୍ ଖାଇବାର୍ ଲାଗି ପଡ଼ବା। ଆଉ ଇଟା ଯେନ୍ MDT ଅଛେ, ଇଟା ପୁରା ଫ୍ରି ଗଭର୍ନମେଣ୍ଟ ତରଫରୁ। ଯେକୌଣସି ହସ୍ପିଟାଲରେ ଆପଣ, PHCରେ ହଉ, CHCରେ ହଉ, DHHରେ ହଉ, ସବୁ ଜାଗାରେ ଇ ମେଡ଼ିସିନ୍ ଫ୍ରିରେ ମିଲସି। ତ ଆପଣମାନେ ଯଦି ନିଜର ପାଖରେ, ନିଜର ଆଖେ ପାଖେ କିଛି ବି ଏନ୍ତା ଲକ୍ଷଣ ଦେଖୁଛନ୍, ତ ନିହାତି ଆଶା ଦିଦିକେ କଣ୍ଟାକ୍ଟ କରନ୍, ଆପଣଙ୍କର ୱାର୍ଡ଼ର ANM ଦିଦିକେ କଣ୍ଟାକ୍ଟ କରନ୍, ଆଉ MDT ଖାଇବାର ବନ୍ଦୋବସ୍ତ କରନ୍। ମାନେ ଦିଦିମାନେ ଆପଣଙ୍କୁ ଦେଖିବେ, ଚେକ୍ କରବେ, ଯଦି ତାଙ୍କୁ ଡାଉଟ୍ ହେଲା ସେ ଡକ୍ଟର ପାଖକୁ ପଠେଇବେ। ଆଉ ଯଦି କନଫର୍ମ ହେଇଗଲା କି ଆପଣଙ୍କୁ ଲେପ୍ରୋସି ହେଇଛି କହିକିନା, ତ ସେ ମେଡ଼ିସିନ୍ ଆପଣଙ୍କୁ ଫ୍ରିରେ ଗଭର୍ନମେଣ୍ଟ ତରଫରୁ ମିଲବା। ଆଉ ଠିକ୍ ଅଛି, ଆଉ ଯାହାକୁ ଲେପ୍ରୋସି ହେଇଛେ, ଗଭର୍ନମେଣ୍ଟ ତରଫରୁ ବହୁତ ସୁବିଧା ସୁଯୋଗ ବି ମିଳୁଛେ। ଏବେ ବି ଦେଖାଯାଏସି ଯେ ଯଦି କୁଷ୍ଠ ଉପରେ କିଛି ଆମେ ଲିଫଲେଟ୍ କିଛି ବାଣ୍ଟସୁଁ, ତ ଲୋକମାନେ ନେବାକେ ବି ମନା କରସନ୍। ଆଶା ଦିଦିମାନେ, ଅଙ୍ଗନବାଡ଼ି ଦିଦିମାନେ ଏଇ କଥା କହିଛନ୍ କି କେତେ ଜଣ ତ ସେ ଲିଫଲେଟ୍କେ ଛୁଇଁବାକେ ବି ପସନ୍ଦ ନାଇଁ କରନ୍। ତ ଆଜିକାଲି ଏତେ ସମସ୍ତେ ଏଜୁକେଟେଡ଼ ହେଲା ପରେ ଏନ୍ତା ସବୁ ଜିନିଷ ଅଜୀବ ଲାଗ୍ସି। ହେଲେ ବି ଆପଣମାନେ ଜାଣୁନ୍ ଯେ ଯେନ୍ଟାକି କେତେଟା ଭୁଲ ଧାରଣା ଅଛେ କୁଷ୍ଠ ରୋଗ ବିଷୟରେ, କି ଇଟା ବଂଶଗତ ନାଇଁସେ, ହେଲା, ପ୍ଲସ୍ ଇଟା କୌଣସି ଅଭିଶାପ ଦେଲେ ନାଇଁ ହୁଏ। ତ ସେଥିର୍ଲାଗି ଇଟା ଗୋଟେ ବୀଜାଣୁ ଜନିତ ରୋଗ। ଆଉ ଜାଣୁନ୍ ଯେ ଇଟା ସମସ୍ତେ ଛଉ ଫଉ ହେଲେ ସ୍କିନ୍ ଡକ୍ଟର ପାଖକୁ ଯାଏସନ୍, ମାନେ ଡର୍ମାଟୋଲୋଜିଷ୍ଟ ପାଖକେ ଯାଏସନ୍, କିନ୍ତୁ ଏଇଟା ଗୋଟେ ସ୍ନାୟୁ ଜନିତ ରୋଗ ଏ। ସ୍କିନ୍ରେ ୟାର ଚର୍ମରେ ଆମର ତାର୍ ଲକ୍ଷଣ ଦେଖାଯାଏସି, କିନ୍ତୁ ଧୀରେ ଧୀରେ ଇଟା ଆମ ସ୍ନାୟୁକେ ଇଫେକ୍ଟ କରସି। ତ ସେଥିର୍ଲାଗି ହାତ ଗୋଡ଼ ଯେନ୍ଟା ବହୁତ ଦୁର୍ବଳ ହେଇଯାଏସି, ମାନେ ସବୁ ସ୍ନାୟୁ ମାନେ ଦୁର୍ବଳ ହେଇଯାଏସି। ଏଇଟା ଆପଣମାନେ ଜାଣିଥନ୍। ଆଉ ଗୋଟେ ଜିନିଷ, ଆମର୍ ପୁରା ପ୍ରୋଗ୍ରାମ୍ ଚାଲସି ଲେପ୍ରୋସି ଉପରେ, ଯେନ୍ତିକି ପ୍ରତ୍ୟେକ DHHରେ, ଡିଷ୍ଟ୍ରିକ୍ଟ ହସ୍ପିଟାଲରେ ପୁରା NLEP କହିକିନା ଗୋଟେ ପ୍ରୋଗ୍ରାମ୍ ଆମର ଅଛି, ଗୋଟେ ୟୁନିଟ୍ ଅଛି ପୁରା, ମାନେ ଡିଷ୍ଟ୍ରିକ୍ଟ ଲେପ୍ରୋସି ଇରାଡିକେସନ୍ ପ୍ରୋଗ୍ରାମ୍। ସେନ ଜଣେ ଡିଷ୍ଟ୍ରିକ୍ଟ ଲେପ୍ରୋସି ଅଫିସର, ଜଣେ ଡକ୍ଟର ରହେସନ୍, ତାଙ୍କର ପୁରା ଷ୍ଟାଫ୍ ବି ସେନ ରହେସନ୍। ଆଉ ବିଭିନ୍ନ ପ୍ରୋଗ୍ରାମ୍ ଚାଲସି, ଯେନ୍ତାକି ଆଶା ଦିଦିମାନଙ୍କର ଦ୍ୱାରା ଏଇଟା ସର୍ଭେ ମାନେ ଚାଲସି। ଆଉ ଆଶା ଦିଦିମାନେ ଘରକେ ଘର ଯାଇକିନା ପଚାରସନ୍ କି କିଛି ଛଉ ଫଉ ଇ ସବୁ ଲକ୍ଷଣ ଅଛେ କେଁ ବୋଲିକିନା। ସବୁ ସର୍ଭେ ହେସି ସବୁବେଳେ, ବିଭିନ୍ନ ପ୍ରୋଗ୍ରାମ୍ ଯେନ୍ଟାକି ଚାଲିଥିସି ଆମର୍। ତ ଫେର୍ ବି କିଛିଟା ଲୁକାୟିତ ହିସାବରେ ରହିଯାଏସନ୍। ଲୋକମାନେ ଭାବସନ୍ ଯେ କାଣା ପଚାରୁଛନ୍ କହିକିନା, ପଚାରିଦେଲେ ଦେଖେଇବାକେ ବି ପସନ୍ଦ ନାଇଁ କରନ୍, ବହୁତ ଜଣ ମନା କରିଦେସନ୍। ତ ଆପଣମାନେ ଜାଣନ୍, ଯଦି କରୋନାକେ ଆପଣମାନେ ଏତେ ଡରୁଛନ୍, ଏବେ କରୋନା ଲାଗି କେତେ ମାନୁଥିଲେ ସବୁ ଜିନିଷ, ତ ଏଇଟା ବି ତ ସେଇ ସେମ୍ ହିଁ ଜିନିଷ। କରୋନା ଯେନ୍ତା ପବନ ଦ୍ୱାରା ହେସି, ମାନେ ଯଦି ଜଣଙ୍କ ଛିଙ୍କ, ସିଙ୍ଗାଣି, ଯଦି ଏନ୍ତି ଦ୍ୱାରା ହେସି, ଡ୍ରପଲେଟ୍ ଦ୍ୱାରା ହେସି, ଆଉ ପବନରେ ଯାଇକିନା ଜଣେ ଯଦି ଲେପ୍ରୋସି ଯାହାକୁ ହେଇଛେ, ସେ ଯଦି ଛିଙ୍କଲେ, କାଶଲେ କି ତାଙ୍କର ସିଙ୍ଗାଣି କେନ ଅଛେ, ପଡ଼ଲା କେନ, ଆଉ ସେନୁ ଯଦି ସୁସ୍ଥ ବ୍ୟକ୍ତିଙ୍କ ପାଖକେ ଯାଉଛେ, ତ ସେଇଟା ଇନଫେକ୍ସନ୍ ହଉଛେ। ଆଉ ଜଣେ ସୁସ୍ଥ ବ୍ୟକ୍ତିକେ ସେଇ ହିସାବରେ ଲେପ୍ରୋସିଟା, କୁଷ୍ଠ ରୋଗଟା ହଉଛେ। ତ କିନ୍ତୁ ସମସ୍ତକେ ନାଇଁ ହୁଏ। ଲେପ୍ରୋସିଟା ସବୁଠୁ କମ୍ ଇନଫେକ୍ସିୟସ୍ ଡିଜିଜ୍ ଏ। ଦେଖୁନ୍, ଯଦି ହେନ୍ତା ନାଇଁ ହେତା ବେଲେ ତ ଜଣକେ ଯଦି ହେଇଛେ, ପୁରା ଏରିଆ ଯାକ ସମସ୍ତକେ ହେଇଯାଏତାନ। ଯାହାର ପାଖେ ରୋଗ ପ୍ରତିରୋଧକ ଶକ୍ତି ବହୁତ କମ୍ ଥିସି, ସେମାନଙ୍କୁ ସ୍ପେସିଆଲି ଲେପ୍ରୋସିଟା ଜଲ୍ଦି ଡେକ୍ସି। ତ ଯଦି ଆମେ କରୋନାକେ ଯଦି ଏତେ ମାନିକି ଚଲୁଛୁଁ, ତ ଲେପ୍ରୋସିକେ କାଏଁଥିର୍ ଲାଗି ନାଇଁ? ଆଉ ଯଦି ଟିକେ ସଚେତନ ହେଇଯିମା, ଜାଣମା ବେଲେ ମେଡ଼ିସିନ୍ ଖାଇଲେ 6 ମାସରୁ ବର୍ଷେ ପର୍ଯ୍ୟନ୍ତ MDT medicine ଖାଇଲେ ଏଇଟା ପୁରାପୁରି ଭାବରେ ଭଲ୍ ହେଇଯିବା। ଆଉ ଗୋଟେ ଜିନିଷ ମନେ ରଖିବେ, ଜଣେ ଯଦି ଲକ୍ଷଣ କାହାର ଅଛେ ଆଉ ସେ ଯଦି ଗୁଟେ ବି ଡୋଜ୍ ମେଡ଼ିସିନ୍ ଖାଇଲେନ, ସେ ଅଲଗା ମାନକେ ଇନଫେକ୍ସନ୍ ନାଇଁ ଦିଅନ୍, ମାନେ ସେନୁ ପୁରା ରୋକି ହେଇଯାଏସି। ତ ଥରେ ଯଦି ଘରେ ଯଦି କାହାକେ କିଛି ସେଇ ଟାଇପ୍ର ଲକ୍ଷଣ ଅଛେ, ସେ ଘରେ ରହିକିନା ବି ମେଡ଼ିସିନ୍ ଦ୍ୱାରା ଟ୍ରିଟମେଣ୍ଟ ହେଇପାରବେ, ମେଡ଼ିସିନ୍ ଖାଇକିନା। ଇଟା ସାଙ୍ଗରେ ବସଲେ, ଖାଇଲେ କି ଏନ୍ତି ହିସାବରେ ତ ନାଇଁ ବ୍ୟାପେ। ଇଟା ଯଦି ଜଣଙ୍କର ଇମ୍ୟୁନିଟି ପାୱାର କମ୍ ଅଛେ ଆଉ ଜଣେ ରୋଗୀଙ୍କର ତାଙ୍କର ସିଙ୍ଗାଣି ଦ୍ୱାରା, ତାଙ୍କର ଛେପ ଦ୍ୱାରା, ତାଙ୍କର ଛିଙ୍କବା ଦ୍ୱାରା ଇଟା ପବନରେ ଯାଇକି ଆଉ ଜଣକେ ସୁସ୍ଥ ଲୋକକେ ହେସି। ତ ଥରେ ଯଦି ମେଡ଼ିସିନ୍ ଜଣେ ଷ୍ଟାର୍ଟ କଲେନ, ତ ତାଙ୍କରନୁ ଆଉ ଅନ୍ୟମାନକେ ନାଇଁ ନିଏ। ତ ସେଥିଲାଗି ଘରେ ବି ଜଣେ ରହିପାରବେ ଆରାମରେ, ସେଇ ସମାଜରେ, ସେ ସୋସାଇଟିରେ ଆପଣମାନେ ରହିପାରିବେ। ଏମିତି ନାଇଁ ସେ ଯେ ଜଣକେ ଲେପ୍ରୋସି ହେଲା ଯେ ତାଙ୍କୁ ଆଗର ଭଳିଆ ଆପଣ ବାହାର କରିଦେବେ, ସେମିତି କିଛି ନାଇଁନ। ଥରେ ଗୁଟେ ଡୋଜ୍ ମେଡ଼ିସିନ୍ ଖାଇଲା ପରେ ସେଇଟା ଆଉ ଅନ୍ୟମାନଙ୍କୁ ନାଇଁ ନିଏ। ତ ଠିକ୍ ଅଛି, ଇଟା ଥିଲା ମୋର୍ ଲେପ୍ରୋସି ଉପରେ ଆପଣମାନଙ୍କୁ କିଛି ଜିନିଷ ଜଣେଇବା। ଯଦି ଅଲଗା ଆଉ କିଛି ବି କିଛି ଡାଉଟ୍ ଅଛି ଆପଣମାନଙ୍କର, ତ ନିହାତି କ୍ୱେଶ୍ଚିନ୍ ପଚାରିବେ, ଆଉ ମୁଇଁ ଆପଣମାନଙ୍କର ଆନ୍ସର୍ ଦେବା ଲାଗି ଚେଷ୍ଟା କରିବି। ଠିକ୍ ଅଛି, ତ ରହୁଛି ଆଜି ଲାଗି, ଧନ୍ୟବାଦ।